ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର ଗୁଟେ ନୂଆ ଭିଡିଓକେ। ତ ଆଜି ବୁଲି ଯିମା ରମନରେତି ଆଉ ବହୁତ ସାରା ମଜାମସ୍ତି କର୍ମା। ଚାଲୁନ୍ ବୁଲିକରି ଆସ୍ମା ରମନରେତିରୁ। ରମନରେତିଟା ଆମର୍ ମଥୁରାନୁ 13 କିଲୋମିଟର ଆଉ ଗୋକୁଲନୁ 2.5 କିଲୋମିଟର ଅଛେ। ଯଦି ଆପଣମାନେ କେବେ ବୃନ୍ଦାବନ ଆସୁଛନ୍, ତ ଆପଣମାନେ ନିହାତି ଆସୁନ୍ ଇ ଜାଗାକେ। ଆଉ ରମନରେତିଟା ଇଟା କାଣେ ବୋଲି ଯଦି ଭାବୁଛନ୍, ଶ୍ରୀକୃଷ୍ଣ ଇନକେ ଗାଏ ଚରାବାର୍ ଲାଗି ଆସୁଥିଲେ। ଆଉ ଇନୁ ଯେନ୍ ବେଲ୍ ଅଛେ, ଇ ବେଲ୍ନୁ ଶ୍ରୀକୃଷ୍ଣ ଉଣ୍ଡୁଥିଲେ, ଖେଲୁଥିଲେ, ମାନେ ଇନୁ ଉତ୍ପାତ ହଉଥିଲେ। ତ ଇ ଜାଗାକେ ଯେତ୍କି ଲୋକ୍ ବି ଆଏସନ୍, ସମସ୍ତେ ଆଏସନ୍। କାଁ କରି ବେଲେ ଶ୍ରୀକୃଷ୍ଣଙ୍କର ପାହା ଇ ବେଲ୍ରେ ପଡ଼ିଛେ। ତ ଶ୍ରୀକୃଷ୍ଣ ଯେନ୍ତା ଇ ବେଲ୍ରେ ଉଣ୍ଡି କରି ଖେଲୁଥିଲେ, ତ ସମସ୍ତେ ଯେତ୍କି ଲୋକ୍ ଆଏସନ୍, ସେମାନେ ବି ଏନ୍ତା ଖେଲସନ୍। ବଡ଼ମାନେ ହଉ କି ଛୁଆମାନେ ହଉନ୍, ସମସ୍ତେ ପୁରା ଇନୁ ଛୁଆ ହେଇଯାଏସନ୍। ଆଉ ଶ୍ରୀକୃଷ୍ଣ ଯେନ୍ତା ଇନୁ ଉଣ୍ଡି କରି ଖେଲୁଥିଲେ, ହେନ୍ତା ସମସ୍ତେ ଖେଲସନ୍। ତ ଇ ଜାଗାଟା ଯଦି ଆପଣମାନେ କେବେ ବୃନ୍ଦାବନ ଆସୁଛନ୍ ଆଉ ଇ ଜାଗାକେ ଯଦି ଆସବାର୍ ଲାଗି ଚାହୁଁଛନ୍, ସକାଲର 8 ବଜେନୁ ଦ୍ୱିପହର 12 ବଜେ ତକ୍, ଆଉ ଇଟା ସନ୍ଧ୍ୟାର 8 ବଜେ ତକ୍ ଖୁଲା ରହେସି। 12 ବଜେ ବନ୍ଦ ହେଇଯାଏସି, ଆଉ ଖୁଲବାଟା 3 ବଜେ ଖୁଲସି, 3 ବଜେନୁ ସନ୍ଧ୍ୟାର 8 ବଜେ ତକ୍ ଖୁଲା ରହେସି। ଯେନ୍ମାନେ ଚାହୁଁଛନ୍ ଇ ଟାଇମ୍ରେ ଆସିଯିବେ। ଆଉ ଇଟା ଦେଖିପାରୁଛନ୍, ଆମେ ସମସ୍ତେ ବେଲ୍ ଖେଲୁଛୁଁ। ଆଉ ତାରପରେ ଯେତେବେଲେ ବେଲ୍ ବୋଲା ଖେଲି ସାରଲୁ, ସେନୁ ଗୁଟେ ବନ୍ଧ ଅଛେ, ଗୁଟେ ସରୋବର ଅଛେ, ଯେନୁ କି ଗୋଡ଼ ହାତ ଧୁଇକରି ଆପଣମାନେ ଇ ମନ୍ଦିରକେ ଆସବେ। ଆଉ ଇ ମନ୍ଦିରନୁ ପୂଜା କରବେ। ଆଉ ଇନୁ ଯେନ୍ ମନ୍ଦିର ଅଛେ, ଇ ମନ୍ଦିରରେ ଶ୍ରୀକୃଷ୍ଣଙ୍କର ନାଁ ଅଛେ ରମନ ବିହାରୀ ଲାଲ। ତ ଇନୁ ଶ୍ରୀକୃଷ୍ଣ ରମନ ବିହାରୀ ଲାଲ ହିସାବେ ପୂଜା ପାଉଛନ୍। ଆଉ ତାର୍ ପାଖେ ନେଇକେ ଗୁଟେ ବହୁତ ବଢ଼ିଆ ଚିଡ଼ିଆଖାନା ବାଗି ଅଛେ, ଯେନୁ କି ବହୁତଟେ ବାରସିଙ୍ଗା, ହରିଣ, ବହୁତଟେ ଏନ୍ତା ଜୀବଜନ୍ତୁ ଅଛନ୍, ଯେନୁ କି ଆପଣମାନେ କିଛି କିଛି ଚାଉଲ, କିଛି କିଛି ଗହମ ସେନୁ ବିକୁଥିସନ୍, ନେଇକରି ଆପଣମାନେ ତାହାକୁ ଖାଇବାର୍କେ ଦେଇପାରବେ, ଅନ୍ନ ସେବା ବି କରିପାରବେ, ପଶୁ ଅନ୍ନ ସେବା କରିପାରବେ। ଆଉ ବହୁତ ବଢ଼ିଆ ଜାଗା ଏ। ଆଉ ଇନୁ ଗୁଟେ ବହୁତ ବଢ଼ିଆ ଖାସିୟତ ଅଛେ, ଯେନ୍ଟା କି ଗୁଟେ ହାତୀ ଇନୁ ଥିସି, ଯିଏ କି ଭଗବାନଙ୍କର ଆଲତି କରସି ସବୁଦିନ, ଆଉ ସବୁ ଭକ୍ତମାନଙ୍କୁ ଆଶୀର୍ବାଦ ବି ଦେସି। ତ ଯଦି ଆପଣମାନେ କେବେ ବି ଆସୁଛନ୍ ବେଲେ ରମନରେତି ଆସବାର ବିଲକୁଲ ବି ନାଇଁ ଭୁଲବେ। ବହୁତ ବଢ଼ିଆ ଜାଗା। ଆଉ ଶ୍ରୀକୃଷ୍ଣଙ୍କର ପାଦ ଇ ଜାଗାନୁ ପଡ଼ିଛେ, ତ ଆଉ ଭଲ୍ ଜାଗା ଦୁନିଆନୁ ଆଉ ନାଇଁ ଥିବା। ତ ଆପଣମାନେ ଯେବେ ବି ଆସୁଛନ୍, ଇ ଜାଗାକେ ଆସୁନ୍। ଆଉ ଶ୍ରୀକୃଷ୍ଣ ଯେତେବେଲେ ଗାଏ ଚରେଇ ଆସୁଥିଲେ ନେକେ, ସେ ଇ ଜାଗାନୁ ଆସିକରି ଖେଲୁଥିଲେ ଛୁଆମାନଙ୍କର ସାଙ୍ଗେ। ଆଉ ଗୋକୁଲନୁ ଇଟା ବହୁତ ପାଖେ ଏ। ଆଉ ଇଟା ଦେଖିପାରୁଛନ୍, ବହୁତ ବଢ଼ିଆ ବଢ଼ିଆ ଫଟୋ ମାନେ କଟା ହେଇଥିଲା ଇ ଜାଗାନୁ ଶ୍ରୀକୃଷ୍ଣଙ୍କର ସ୍ମୃତି।